ତୁମର ରଖ। ମୋରଟା ରଖିଲି, ଏଇଟା। ଗୁଟେ ଗାମଛାଟେ ପ୍ରିଣ୍ଟେଡ୍ ବାଲା, ତାପରେ ଗୁଟେ ଛୋଟ ପର୍ସଟେ, ଆଉ ଏଇଟା ଦେଖୁନ୍ ବଡ଼ ପର୍ସଟେ, କାହା ଲାଗି କିନ୍ତୁ ଜଣା ନାଇନ। ଆଉ ତାପରେ ଏଇଟା ଗୁଟେ ବ୍ଲାକ୍ କଲର୍ ବଡ଼ ବେଗ୍ଟେ, ଯେନ୍ଟା କି ମାନେ କେନ୍ସି ଗାଁ ଗୁଇଁ ବି ନେଇ ହେବା। ବହୁତ ହି ବଢ଼ିଆ ଲାଗୁଛେ ଆଉ ସବୁଥିର୍ କପଡ଼ା ବହୁତ ହି ବଢ଼ିଆ ଅଛେ। ପୁରୀର ମହାପ୍ରସାଦ, ଯେନ୍ଟା କି ମତେ ବହୁତ ହି ବଢ଼ିଆ ଲାଗ୍ସି। ଫ୍ରେଣ୍ଡସ୍, ମମ୍ ପୁରୀରୁ ଆସିଗଲେନ ଆଉ ଆମର୍ ଲାଗି କାଣା କାଣା ଆନି ଦେଇଛନ୍ ଦେଖୁନ୍। ଆଉ ପୁରା କୋଇନ୍ସିଡେନ୍ସ ହେଇଯାଇଛେ ଦେଖୁନ୍। ହେଲା, ମାଲିର ଗୁଟେ ସେଟ୍ଟେ ଆନି ଦେଇଛନ୍। ଆଉ ଆଜି ମୁଇଁ ଫେର୍ ପିନ୍ଧିଛେଁ ଗ୍ରୀନ୍ କଲର୍ର, ତ ପୁରା ମ୍ୟାଚିଂ ମ୍ୟାଚିଂ। ଆଉ ବବିର ବି ହେନ୍ତେ ମ୍ୟାଚିଂ ମ୍ୟାଚିଂ ହେଇଯାଇଛେ। ପୁରା ଅରେଞ୍ଜ କଲର୍ ଡ୍ରେସ୍ ପିନ୍ଧିଛନ୍, ତାର୍ ସାଙ୍ଗେ ଫେର୍ ଅରେଞ୍ଜ କଲର୍ର ନେକଲେସ୍ ସେଟ୍ ନା। ଇୟରିଂଟା ନିଏ ପିନ୍ଧ ନା, ତ ଆଜି ପିନ୍ଧବ? ଆଜି ପିନ୍ଧମା। ପିନ୍ଧମା ନାଇଁ, ପିନ୍ଧବ। ଆଜି ପିନ୍ଧମି। ହଁ, ପୁରା ମ୍ୟାଚିଂ ହେଇଯାଇଛେ। ଆଜି ବ୍ୟାଗ୍ ଆନିଛି। ଆଉ ଏଦେ ବେଗ୍, ବାହ, ମଜା ଆଏ କହ। ତ ଫ୍ରେଣ୍ଡସ୍, ଦେଖୁନ୍, ଏଦେ ବେଗ୍ ଗୁଟେ ବି ଆନି ଦେଇଛନ୍। ଆଉ ତାର୍ ସାଙ୍ଗେ ଗ୍ରୀନ୍ କଲର୍ ନେକଲେସ୍, ଯେନ୍ଟା କି ଆପଣମାନଙ୍କୁ ଦେଖାଲି। ଆଉ ହ୍ୟାଣ୍ଡ ବ୍ୟାଗ୍। ଆଉ ଆପଣମାନେ ଜାନିଛନ୍, ମୋର୍ ବେଗ୍ ହଉଛେ ବହୁତ ଫେଭରେଟ୍, ପର୍ସ ବି। ତ ହେଇଗଲା ଗୁଟେ ପର୍ସ। କାଁ ଲିପି, କାଁଯେ କାନ୍ଦୁଛୁ? କାଁ ହେଲା? କମ୍ପାସ ଭାଙ୍ଗିଗଲା? ନାଇଁ କାନ୍ଦ, ନାଇଁ କାନ୍ଦ। ହଁ, ଦଉଛେ, ଦଉଛେ। ନାଇଁ କାନ୍ଦ, ନାଇଁ କାନ୍ଦ, ହେଁ, ଦଉଛେ। ଆ ଦେଖମା। ଦେଖା। ଛୋଟ କମ୍ପାସ। ଓହୋ, ଇଟା। ହଁ, ଲାଗିଯିବା। ମୁଇଁ ଲଗେଇଦେମି। ଫ୍ରେଣ୍ଡସ୍, ଦେଖୁନ୍, ଆଜି ବୁଧବାର ଲାଗି ମମ୍ ଇଟା ମହାପ୍ରଭୁ ଡ୍ରେସ୍ ପଟା ଖୁଲିକିନା ସବୁ ମାଜବା ଲାଗି ନେଲେନ। ଇଆଡ଼େ ଆମର୍ ବେଲକୋନି ବି ଧୁଆ ହେଇସାରିଲାନ। ଲିପିଆ, ଦେଖିଆ। ବା, ଆମର୍ ପାଖେ ନାଇଁ ପଲେଇ ଆସୁନ। ଦେଖିଲୁ? ଆଉ ପାଖେ ଯିବୁ? ହେଁ? मंकी की रोटी दे करके। ବାह। ନାଇଁ ଯା, ନାଇଁ ଯା। ଆ, ପଲେଇ ଆ। କାହିଁ ଗଲା ଗା? ହେ ଦେ, ହେ ଦେ। ନାଇଁ ମାନବାର୍ ରେ କହେଲା ଭି ଆପାଇ କରିଦେମି ଆ। ଆ। ଆ ଦେଖ, ଆ ଦେଖ, ଆ ଦେଖ। ତିନିଟା ଆଇବ, ଦେଖ, ଦେଖଲ ହେଦି। ହଁ, ହଁ। ହେନେ ତିନିଟା ଅଛନ୍। ହେନେ ତିନିଟା ଅଛନ୍। ତାର ଥି ବସଲାନ। ଦିଶୁଛେ କି ନାଇଁ କି ପାଖକେ ଯିବ? ନାଇଁ, ନାଇଁ, ଦିଶୁଛେ, ଦିଶୁଛେ, ଦିଶୁଛେ। ଦିଶୁଛେ। ଖାଉଛେ ନାଇଁ ନେବାର୍ ନକେ। ଖାଉଛେ କାଣା? ହେ ଦେଖ ଗୁଟେ ଦେଖ। ନାଇଁ ନେବା। ଇବ, ଇବ, ଇବ। ବ୍ୟାଙ୍କ ନେଇକି ପଳେଇ। ଇବ, ଆଦେ, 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 ଆଦେ। ସୋନାଲି, ଏଇ ତାରେ କା। ଏ, ଆମର ଇଆଡ଼େ ପଲେଇ ଆସିନୁ, ନାଇଁ ଆସୁନୁ। ଦେଖିଲୁ? ବାହାରେ ଗୋବର ଘସା ହେଇ ସାରିଲାନ। ଆ, ଆ। ଦେଖ ତ, ଦେଖ ତ, କେନ୍ତେ ଯାଉଛୁ ଯେ? ପାଇ କରିଦେବି କେ? ହେଁ? ର। ଆରେ! ଗୋବର ଲାଗି ନାଇଁ ଆଇବା। ପଲାଲା କି କେନ୍ତେ? ହଁ। ଆ, ଇଆଡୁ ଆସଲା ରେ ବୁଆ ଛୁଆଟା। ଦେଖୁ, ଦେଖୁ। ଇଟା ହାତରେ ପିନ୍ଧବା ନା? ଏଟା ଟିକେ ପିନ୍ଧିକା ଦେଖେଇ ଦେ। ଦେଖା। ଆଙ୍ଗୁଠି ଦେଖା। ପୁରା ଚମକି ଯାଉଛେ ରେ। ଦେଖା, ଏପଟେ ଦେଖା। ତୋର ଆଣ୍ଟି ତଲ୍ ପଡ଼ିଯିବେ। ଦେଖେଇ ଦେ, ଦେଖେଇ ଦେ, ଦେଖେଇ ଦେ। ବାଃ। ଏଇଟା 2 6, ଏଇଟା ରଖ। ଖୁସି ନାନୀ ଆଉ ଦାଦା ଆଇଥିଲେ, ତ ଆମର୍ ଲାଗି କେତେ ସାରା ଚୁଡ଼ି ଚୁଡ଼ା ଆନି ଦେଇଥିଲେ, ତ ସେଟା ବଛା ନିଛା କରୁଥିଲୁ। ଜୁହାର, ମୁଇଁ କୀର୍ତ୍ତି ସ୍ୱାଗତ କରୁଛେଁ ଆଜି ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ଫ୍ରେଣ୍ଡସ୍, ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବେ ଆଉ ତାର ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍ ବି ପ୍ରେସ୍ କରବେ, ତ ଆପଣମାନେ ମୋର୍ ଭିଡ଼ିଓର ନୋଟିଫିକେସନ୍ ପାଇଯିବେ। ଆଉ ଆଜି ହେଇଗଲାନ ଦିନ କାଁ ବାର ରେ ବାବୁ? ବୁଧବାର। ତ କାଲି ଫେର୍ ଗୁରୁବାର ଆସିଗଲା। ଆଉ ଦେଖୁନ୍ ଦେଖୁନ୍, ମାନେ ରବିବାରଟା ପାର ହେଇଗଲେ ନା, ଆଉ ଗୁରୁବାର ଆସବାର୍ ଲାଗି ବେଶୀ ବେଲ୍ ନାଇଁ ଲାଗ୍ବା। ତ କେତେ ସୁନ୍ଦର ଫ୍ଲାୱାର ଦେଖୁନ୍। ତ ଆପଣମାନକେ କେନ୍ତେ ଲାଗୁଛି କମେଣ୍ଟ ସେକ୍ସନରେ ବତାବେ। ଆଉ ଏଇଟା ମୁଇଁ ଅଛେ ବାବୁ ରୁମ୍ରେ। ଆଉ ଆଜି ଷ୍ଟ୍ରାଇକ୍ ଲାଗି ଛୁଟି ଅଛେ ସ୍କୁଲ। ତ ଲିପି ବି ପଢୁଛେ, ବାବୁ ବି ପଢୁଛେ। ଆଉ ଏବେ ଟାଇମ୍ ହେଇଗଲାନ କେତେ? କେତେ ଟାଇମ୍ ହେଲାନ? ଦେଖ ତ। ହେଁ? ରନ୍ଧା ରୁନ୍ଧି ତ ସବୁ ସରିଗଲାନ, 12 ଉପରେ ହେଇଗଲାନ। ଆଉ ଇଆଡ଼େ ବାବୁକେ ଦେଖୁନ୍ କାଁ କରୁଛେ। କାଣା ଦେଖୁଛୁ? ଟିକେ ହୋମୱାର୍କ କଲା, ତାପରେ ତାକେ ଭୋକ୍ ଲାଗିଗଲା। ଘରେ ଥିଲେ ତାକେ କାଁ ଲାଗ୍ସି କି ଆରେ ଖାଲି ଭୋକ୍, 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 ଖାଉଥିତା, ଖାଲି ଚରୁଥିତା। ତ ଖାଇ ଖାଇ ଇଟା କାଣା ଦେଖୁଛେ, ଆଉ ଦେଖି ସାରିଲେ ଫେର୍ ଲେଖବା କରି। ଛୁଟି ଦିନ ଆମର ଏନ୍ତେ ହିଁ ହେସି, ଦୁଇ ମାଁ ପରେ ଖାଲି କେଚେର୍ କାଚର୍ ଲାଗିଥିସି ନ। ନା? ହେଁ? ଆଉ ଫ୍ରେଣ୍ଡସ୍, ଆପଣମାନେ ଯେନ୍ ମର୍ଣ୍ଣିଂରେ କ୍ଲିପ୍ସଟା ଦେଖିକିନା ଆଇଲେ, ତାମାନେ ମମ୍ ଯାଇଥିଲେ ପୁରୀ। ସେ ଯାଇଥିଲେ ଫ୍ରାଇଡେ ମର୍ଣ୍ଣିଂରୁ ଯାଇଥିଲେ, ଆସଲେ ସଣ୍ଡେ ଇଭିନିଂରେ। ଆଉ ମୁଇଁ କିଛି ମଝିରେ ଆଉ କିଛି ବ୍ଲଗ୍ ହିଁ ନାଇଁ ବନେଇନ। ମାନେ ଆମେ ତାଙ୍କର ସାଙ୍ଗେ କେବେ ଦେଖା ହେଲୁ? ମଣ୍ଡେ ସକାଳେ। ଆକ୍ଚୁଆଲି ରାତି ସେ ଆସୁନ୍ ଆସୁନ୍ 11:30 ହେଇଗଲା। ତ ମଣ୍ଡେ ମର୍ଣ୍ଣିଂରେ ତାଙ୍କର ସାଙ୍ଗେ ଭେଟ ହେଲୁ। ଆଉ ବଢ଼ିଆ କାଣା କାଣା ଆନି ଦେଇଛନ୍, ଚାଲୁନ୍ ମୁଇଁ ଆପଣମାନକେ ଦେଖାମି। ଦେଖାମି ମାନେ ସେଥିରେ ଆପଣମାନେ ଦେଖି ସାରିଲେନ, ବାକି ପିନ୍ଧି କରି ଦେଖାମି। ଚାଲ, ବେଗ୍ ତ ଦେଖେଇଥିଲି ଆପଣମାନଙ୍କୁ। ଆଉ ଦେଖୁନ୍, ଇଟା ନେକଲେସ୍। ତ ବବି ଲାଗି ଗୁଟେ ବେଗ୍ ଆଉ ନେକଲେସ୍ ଆଉ ମୋର୍ ଲାଗି ଗୁଟେ। ତ ଫର୍ଚୁନେଟଲି, ତାମାନେ କୋଇନ୍ସିଡେନ୍ସ ହେ, ଆପଣମାନେ କହିପାରବେ, ମଣ୍ଡେ ଯେତେବେଳେ ମମ୍ ଦେଲେ ଆମକୁ, ମୁଇଁ ବି ଇ ଡ୍ରେସଟା ହିଁ ପିନ୍ଧିଥିଲି, ଗ୍ରୀନ୍ କଲର୍ର। ତ ମୁଇଁ ଗ୍ରୀନ୍ କଲର୍ରେ ଚୁଜ୍ କଲି, ଆଉ ବବି ପିନ୍ଧିଥିଲେ ଅରେଞ୍ଜ କଲର୍ର। ତ ସେ ଅରେଞ୍ଜ କଲର୍ ନେଲେ। ତ ଏଇଟା ପିନ୍ଧି ଦେଖମା। ମୁଇଁ ଆଉ ପ୍ୟାକେଟ୍ ନାଇଁ ଫାଡ଼ି ନ ବି, ରଖିଦେଇଥିଲି। ନେକଲେସ୍। ଇୟରିଂ ବି ପୁରା ମ୍ୟାଚିଂ ଅଛେ, ଦେଖୁନ୍। ଫ୍ରେଣ୍ଡସ୍, ଦେଖୁନ୍। ଆଉ କେନ୍ତି ଲାଗୁଛେ ବତାବେ ଆପଣମାନେ। ହଁ, ଇ ଜାଗାଟା ଟିକେ ଚାଲା। ଏକ୍ଚୁଆଲି ମୁଇଁ ଆର୍ଟିଫିସିଆଲଟା ଏତେ ନାଇଁ ପିନ୍ଧେ ନା, ହେଥିଲାଗି ବୋଲି। ଠିକ୍ ଅଛେ ଫ୍ରେଣ୍ଡସ୍, ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ମୁଇଁ ଇଟା ଖୁଲି ଦେସି। ଫ୍ରେଣ୍ଡସ୍, ଇଟା ଟାଇମ୍ ହେଇଗଲାନ ପାଖାପାଖି 4:30। ଆଉ ଇଟା ସୁକାନ୍ତି ମାଉସୀ ତଲ୍ ବଣ୍ଢା ପୁଛା କରୁଛନ୍। ଆଉ ଇଆଡ଼େ ମଜା ଧୁଆ ବି ସବୁ ସରିଗଲାନ। ଦେଖୁନ୍ କେତେ ସାରା ପୁରା ବାସନ୍। ଆମରଟା ସକାଳଟା ମଜା ହେଇ ସାରିଲା ପରେ ଅଲଗା ରଖା ହେସି, ତାପରେ ଫେର୍ ଆଫ୍ଟରନୁନ୍ର ଫେର୍ ନାସ୍ତା, ହେନ୍ତି ସବୁ କରିକିନା ଆଜି ଦିନ ଭରର ବାସନ୍ ସେଟା ରଖା ହେଇଛେ। ଆଉ ତାପରେ ଇଟା ଅଲଗେ ଅଲଗେ କିନା ବଣ୍ଢା ପୁଛା କରାହଉଛି। ଆଉ ଏକାସରି ରାତି ଡିନର୍ ସରଲା ପରେ କିଚେନ୍ ସାଫ୍ ହେସି, ଆଉ ତାପରେ ଯାହା ବି ବାସନ୍ ବୁସନା ଫେର୍ ବାହାରସି, ସେଟା ମୁଇଁ ମାଜସୁଁ ଆଉ ବବି କିଚେନ୍ ସଫା କରସନ୍। ତାପରେ ଯାଏ ଫେର୍ ସବୁ ବାସନ୍ କୁସନ୍ ସବୁ ଫେର୍ ଯେନ୍ ଜାଗାରେ ରଖବାର୍ କଥା ସେ ଜାଗାରେ ରଖା ହେସି। ତାପରେ ରାତିର କାମ ସଇଲା, ଫିର୍ ମର୍ଣ୍ଣିଂରେ ଫେର୍ ଜଲଦି ଉଠବାର୍ ଅଛେ। ଆମ ଲିପିକେ ଦେଖୁନ୍ କେନ୍ତେ ପାଇ ହେଇଛେ ଯେ, ଉତରି ଦଉଛେ, ଉତରି ଦଉଛେ। ଆଜି ଆମେ କାଣା ଦେଖଲା ରେ? ବାଃ, ନା? ଆଜି ମମ୍ ଆମକୁ କିଛି ବି କାମ କରି ନାଇଁ ଦେଲେ। ନିଜେ ଇଟା ସୁକାନ୍ତି ମାଉସୀ ସାଙ୍ଗେ ପୂଜା ବାସନ ବି ଧୁଇ ଲାଗିଛନ୍। ତାପରେ ମହାପ୍ରଭୁ କପଡ଼ା କୁପଡ଼ି ସବୁ ଜିନିଷ ଇଟା ଉବଡ଼େଇକିନା ଫେର୍ ରଖା ହେଇଛେ। ଫ୍ରେଣ୍ଡ, ସନ୍ଧ୍ୟାର ଟାଇମ୍ ହେଇଗଲାନ ପୁରା 6। ଆଉ ମହାପ୍ରଭୁ ବାସନ ମଜା ମୁଜି ସବୁ ଜିନିଷ ସରିଗଲାନ। ଆଉ ମମ୍ ଏବେ ଜଷ୍ଟ ମାର୍କେଟ ଗଲେ। ଆଜି ଷ୍ଟ୍ରାଇକ୍ ଲାଗି ଦିନ ଭର ତ ହେନ୍ତେ ମାର୍କେଟ କିଛି ବସି ନାଇଁ, ବଜାର ବୁଜରି ତାମାନେ। ତ ଏଛେନ୍ ସାମାନ ଆନବାର୍ ଲାଗି ଯାଇଛନ୍ ସରୋଜ ସାଙ୍ଗେ। ଆଉ ବାବୁ ଟିଉସନରୁ ଆସଲାନ, ଆସଲେ ଫେର୍ ପଢ଼ାପଢ଼ି କରବା। ଆଉ ଲିପି ତାକର୍ ରୁମରେ ପଢୁଛେ। ତ ଏଥିର୍ ସାଙ୍ଗେ ଆଜିର୍ ବ୍ଲଗ୍କେ ଆମେ ଏଣ୍ଡ କର୍ମା। ଯଦି ଆପଣମାନକେ ଟିକେ ବି ଭଲ୍ ଲାଗଲା, ତାହେଲେ please like, share and comment କରବା ଲାଗି ନାଇଁ ଭୁଲବେ। ଆଉ ଯଦି ଚ୍ୟାନେଲରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବେ। ଆଉ ଗୁଟେ ନୂଆ ସୁନ୍ଦର ଭିଡ଼ିଓ ସାଙ୍ଗେ ଦେଖା ହେମା। ରହିଲି, ଜୁହାର।